ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ ଟାଇମ୍, ସ୍ପିଡ୍ ଏଣ୍ଡ ଡିଷ୍ଟାନ୍ସ ଉପରେ ଗୁଟେ କ୍ୱେଶ୍ଚନଟେ କର୍ମା। ଆଉ ଇ କ୍ୱେଶ୍ଚନକେ କେନ୍ ତରିକାରେ କରାଯାଉଛେ ସେଟା ଦେଖ। କାଁ କରି ଆମର କମ୍ପିଟେଟିଭ୍ ଏକ୍ଜାମରେ ମ୍ୟାଥ୍ ଗୁଟେ ବହୁତ ଇମ୍ପୋର୍ଟାଣ୍ଟ ପାର୍ଟଟେ, ଆଉ ମ୍ୟାଥ୍ କରବାର ତରିକା ହିଁ ଆମକୁ ସିଲେକ୍ସନ୍ ଦେସି। ଯଦି ଆମର ତରିକା ଠିକ୍ ନାଇଁନ ବୋଇଲେ ଆମର ରିଜେକ୍ସନ୍ ହେବା ଏକା। ଯେତେ ବରଷ ପଢ଼ଲେ ବି କିଛି ଲାଭ ନାଇଁ ଦିଏ। ଆମେ ଯଦି ସେ ସ୍କୁଲ ମେଥଡ଼ରେ ଧାରା ଗଣିତରେ ଗଣିତ କରୁଛୁଁ ବୋଇଲେ ଆମକୁ ଟାଇମ୍ ଅଧିକା ଲାଗ୍ବା ଏକା ଲାଗ୍ବା, ଆଉ ଆମର ସିଲେକ୍ସନ୍ଟା ଲେଟ୍ ହେତେ ଯିବା। ସିଲେକ୍ସନ୍ ନାଇଁ ହୁଏନ ଆଜି ଡେଟ୍, ଯେତ୍କି କମ୍ପିଟିସନ୍ ହଉଛେ। ତ ଏନ ଗୁଟେ ଆମେ ଛୋଟ କ୍ୱେଶ୍ଚନ୍ ନେମା, ଇଜି କ୍ୱେଶ୍ଚନ୍ଟେ, ଯେନ୍ଟା କି ଆମେ ଧାରା ଗଣିତରେ କରିପାରମା, କିନ୍ତୁ ତାହାକେ ଆମେ ବୁଝିକରି ଯଦି କର୍ମା, କେତେ କମ୍ ଟାଇମ୍ରେ ହେଇପାରୁଛେ ଆଉ କେନ୍ ପ୍ରକାରେ ହେଇପାରୁଛେ, ଚାଲ ଦେଖମା। ତ ଇନ ଯେନ୍ କ୍ୱେଶ୍ଚନ୍ଟେ କହିଛେ ବାବୁ, P ରୁ Q କେ ଯିବାର୍ ଲାଗି ଗୁଟେ ଲୋକକେ 7 ଘଣ୍ଟା ଟାଇମ୍ ଲାଗ୍ସି, 7 ଘଣ୍ଟା ଟାଇମ୍ ଲାଗ୍ସି। ତ ସେ ଯେନ୍ ପହଲା 1/4 ଅଂଶ, 1/4 ଅଂଶ ସେ କେତେ ସ୍ପିଡରେ ଯାଇଛେ? 10 କିଲୋମିଟର ଘଣ୍ଟା ପ୍ରତି ବେଗରେ ଯାଇଛେ। ଆଉ ବାକି ଯେନ୍ ରହିଗଲା ରିମେନିଂ, ଏଟା 1/4 ହେ, 3/4 କେ ସେ ଯାଇଛେ 12 କିଲୋମିଟର ସ୍ପିଡରେ। ତ ଏନ୍ତା କରି ତାହାକେ ଟୋଟାଲ 7 ଘଣ୍ଟା ଲାଗିଛେ, ଟୋଟାଲ 7 ଘଣ୍ଟା ଲାଗିଛେ। ଇ କ୍ୱେଶ୍ଚନକେ ଆମେ ବିନା ଡିଷ୍ଟାନ୍ସ x y ଧରିକରି ଆମେ ଇଜିଲି କରିପାରମା। ମୁଇଁ କହିଲି, ଚାର୍ ଭାଗରୁ ଗୁଟେ ଭାଗକେ ଯଦି 10 କିଲୋମିଟର ସ୍ପିଡରେ ଯାଇଛେ, ବାକି ତିନ୍ ଭାଗ ରହେଲା, ସେଟାକେ ସେ 12ରେ ଯାଇଛେ। ମୁଇଁ କହିପାରମି ଏବେ ପହଲା ଗୁଟେ ଭାଗ 10ରେ ଗଲା, ଆଉ ବାକି ରହେଲା ତିନ୍ ଭାଗ। ଏନ୍ତା କରି ଆମେ ଯଦି ଏଟାକେ ଭାଗ ଭାଗ କର୍ମା, ଟୋଟାଲ ଚାର୍ ଭାଗ ହେବା। ପହଲା ଭାଗେ, ତାପରେ ବାକି ତିନ୍ ଭାଗ, ଟୋଟାଲ ଚାର୍ ଭାଗ। ଇ ପହଲା ଭାଗେ ଗୁଟେ ଅଂଶକେ ସେ କେତେ ସ୍ପିଡରେ ଯାଇଛେ? 10 ସ୍ପିଡରେ ଯାଇଛେ। ବାକି ଯେନ୍ ରିମେନିଂ ତିନ୍ ଭାଗ ରହେଲା, ଏଟାକେ 12 ସ୍ପିଡରେ ଯାଇଛେ। ତ ମୁଇଁ ଇହାଦେ ଦେଖ, ଇଟାକେ ଯଦି ଇଟା 10 କିଲୋମିଟର ହେଇଥିତା, ଇଜିଲି ଭାଗ ହେଇଯାଇଥିତା। ତ ମୁଇଁ ଇଟାକେ 10 ବନେଇଦେଲି, 10 ଗୁଣା କରିଦେଲି, ତ ଇଟାକେ ବି 10 ଗୁଣା କରବାର ପଡ଼ବା, ଇଟାକେ ବି 10 ଗୁଣା କରବାର ପଡ଼ବା। ତ 10 କିଲୋମିଟର ପ୍ଲସ୍ 30 କିଲୋମିଟର, ମାନେ ଟୋଟାଲ 40 କିଲୋମିଟର ଥିଲା। 40 କିଲୋମିଟରରୁ 1/4 10 କିଲୋମିଟର, ଆଉ 3/4 ଯେନ୍ଟା ତାର 30 କିଲୋମିଟର, 30 କିଲୋମିଟର ସେ 12 ସ୍ପିଡରେ ଗଲା, 10 କିଲୋମିଟରକେ 10ରେ ଗଲା। ଇନ 30ଟା ବି 12ରେ ନାଇଁ ଛିଡ଼ବାର ବୋଲେ ମୁଇଁ ଇଟାକେ ଆଉ ଦୁଇ ଗୁଣା କରିଦଉଛେଁ, ଇଟାକେ 20 ବୋଲି କହିଦେଲି, ଇଟାକେ 60 ବୋଲି କହିଦେଲି। ତ ଏବେ 20 ପ୍ଲସ୍ 60 ସମାନ 80 କିଲୋମିଟର ଟୋଟାଲ ସେ ଯାଉଛେ। ତ 20 କିଲୋମିଟର 80ର 1/4 ହେଲା କି ନାଇଁ? 20। ଆଉ ବାକି ଯେନ୍ଟା ରହେଲା 60, ଏଟା 3/4 ରହେଲା, ଟୋଟାଲ 80 କିଲୋମିଟର ବୋଲି ମୁଇଁ ଏଟା ଏଜ୍ୟୁମ୍ କଲି, ଭାବଲି। ତ 20 କିଲୋମିଟର ଯଦି 10 ସ୍ପିଡରେ ଯିବା, କେତେ ଘଣ୍ଟା ଲାଗ୍ବା? 2 ଘଣ୍ଟା ଲାଗ୍ବା। 20କେ 10ରେ ଭାଗ କଲେ 2 ଘଣ୍ଟା ଲାଗ୍ବା। ଆଉ 60 କିଲୋମିଟର ଯଦି 12 ସ୍ପିଡରେ ଯିବା, ତାହାକେ କେତେ ଘଣ୍ଟା ଲାଗ୍ବା? 5 ଘଣ୍ଟା ଲାଗ୍ବା। ତ ଏନ୍ତା କରି ତାହାକେ ଟୋଟାଲ କେତେ ଘଣ୍ଟା ଲାଗଲା ବାବୁ? 2 ଘଣ୍ଟା। 1/4 ଯିବାର୍ ଲାଗି 20 କିଲୋମିଟର 2 ଘଣ୍ଟା ଲାଗଲା, 3/4 ରିମେନିଂ ଯେନ୍ଟା ଥିଲା 60 କିଲୋମିଟର ଯିବାର୍ ଲାଗି 5 ଘଣ୍ଟା ଲାଗଲା। ଏନ୍ତା କରି ଟୋଟାଲ 7 ଘଣ୍ଟା ଲାଗଲା। ଆଉ କ୍ୱେଶ୍ଚନରେ ବି ଦେଇଛେ 7 ଘଣ୍ଟା। ତ ଆମେ ଯେନ୍ଟା ଭାବିଥିଲୁ ଆକ୍ଚୁଆଲି ସେଟା ଏ, ସେ 20 ଯାଇଛେ 10 ସ୍ପିଡରେ, 60 ଯାଇଛେ 5 ସ୍ପିଡରେ, ଏନ୍ତା କରି ତାହାକେ ଟୋଟାଲ 7 ଘଣ୍ଟା ଲାଗଲା। ତ ଟୋଟାଲ ସେ କେତେ ଗଲା? 80 କିଲୋମିଟର ଗଲା। ତ ଆମର ଆନ୍ସର ହେଇଯିବା 80 କିଲୋମିଟର। ବହୁତ ଇଜିଲି ଆମେ ଏନ୍ତା କରି କରିପାରମା। ଏଟା ବୁଝାବାର୍ ଲାଗି ସିନା ଟାଇମ୍ ଲାଗୁଛେ, କିନ୍ତୁ ଜଣେ କରବା ବୋଲେ ବହୁତ ଇଜିଲି କରିପାରବା। କିଛି ନାଇଁ, ନିଜର ମନେ ଆମେ ଚେକ୍ କରିଦେଲା, ଆଉ ସେଟା ଫିଟ୍ ବି ବସିଗଲା। ଆଚ୍ଛା, ଏଟାକେ ଆଉ କେନ୍ତା କରି କରାଯାଇ ପାରବା? ଏଟାକେ ଆମେ ଯଦି କନସେପଚୁଆଲି କର୍ମା, ଟାଇମ୍, ସ୍ପିଡ୍ ଆଣ୍ଡ ଡିଷ୍ଟାନ୍ସକେ ଯେ ବୁଝିଛେ, ସେ ଆରାମରେ କରିପାରବା। ଦେଖୁ କେନ୍ତା କରି ହେଇପାରବା ଯେ। ଏ କ୍ୱେଶ୍ଚନରେ କହିଛେ, ଗୁଟେ ଲୋକଟେ P ରୁ Q କେ ଗଲା, P ରୁ Q କେ ଗଲା ତ 7 ଘଣ୍ଟା ଟାଇମ୍ ନେଲା। ତ ସେ ପହଲା 1/4 କେ 10 kmph ସ୍ପିଡରେ ଗଲା, 10 କିଲୋମିଟର ଘଣ୍ଟା ପ୍ରତି ବେଗରେ ଗଲା, ବାକି ଯେନ୍ ରହେଲା ତାହାକେ 12 କିଲୋମିଟର ସ୍ପିଡରେ ଗଲା। ତ ଟୋଟାଲ ଡିଷ୍ଟାନ୍ସଟା କେତେ? 1/4 ବୋଲଛେ, ଟୋଟାଲ ଡିଷ୍ଟାନ୍ସ ଚାର ଗୁଣା ହେ, ଟୋଟାଲ ଡିଷ୍ଟାନ୍ସ ଚାର ଗୁଣା। 1/4 ଯେତେବେଲେ ବଏଲା, ଟୋଟାଲ ଡିଷ୍ଟାନ୍ସ ଚାର ଗୁଣା ହେ, ତ ଗୁଟେ ଗୁଣାକେ ସେ ଗଲା 10 ସ୍ପିଡରେ, ବାକି ଯେନ୍ ତିନ୍ ଗୁଣା ରହେଲା ତାହାକେ 12 ସ୍ପିଡରେ ଗଲା, ଏନ୍ତା କରି ଟୋଟାଲ ଡିଷ୍ଟାନ୍ସ ଚାର ଗୁଣା। ତ ମୋର ଯେନ୍ ଉତ୍ତର ଆସବା, ଇ ଚାରରେ କଟଲା ନମ୍ବର ମୋର ଉତ୍ତର ଆସବା। ଏନ ଦୁଇଟା ଅପସନ୍ ଅଛେ, 72 ଆଉ 80, ତ ଇ ଦୁଇଟା ମୋର ନାଇଁ ହୁଏ। ଏବେ ମୁଇଁ ଇ ଦୁଇ ଭିତରୁ ଯେନ୍ଟାକେ ଗୁଟେକେ ଚୁଜ୍ କରମି, ଆଉ ମୋର ସ୍ପିଡ ସାଙ୍ଗେ ଡିଭାଇଡ କରି କରି ମୁଇଁ ଚେକ୍ କରମି 7 ଘଣ୍ଟା ଆଉଛେ କେଁ ଟୋଟାଲ। ମୁଇଁ ଇନ 80 କେ ନଉଛେଁ, ତୁମେ 72 ଚେକ୍ କରବ, ଯଦି 72 ନାଇଁ ହେଲା ବୋଲେ 80 ଆନ୍ସର ହେବା। 80 କେ ଚେକ୍ କରବ, 80 ହେଲା ବୋଲେ 80 ହେବା, ନାଇଁ ହେଲା 72 ହେବା। ଯେନ୍ଟା ହଉ ଗୁଟେ, ଖାଲି ଓନ୍ଲି ଗୁଟେ କେ ଚେକ୍ କର୍ମା। ମୁଇଁ 80 କେ ନେଲି, 80 ର 1/4 କେତେ ହେବା ବାବୁ? 20 କିଲୋମିଟର। ତ 20 କିଲୋମିଟର କେ ସେ 10 ସ୍ପିଡରେ ଯାଇଛେ, ତ ତାହାକେ 2 ଘଣ୍ଟା ଲାଗଲା ପହଲା 1/4 କେ। 80 ରୁ ଯଦି 20 ଗଲା, ବାକି ରହେଲା 60। 60 କେ ସେ କେତେ ସ୍ପିଡରେ ଯାଇଛେ? 12 ସ୍ପିଡରେ ଯାଇଛେ, ତ 5 ଘଣ୍ଟା ଲାଗବା, 12 ପଞ୍ଚା 60। ତ ଟୋଟାଲ ଏନ୍ତା କରି 2 ପ୍ଲସ୍ 5, 2 ପ୍ଲସ୍ 5 ସମାନ 7 ଘଣ୍ଟା ଲାଗୁଛେ। କ୍ୱେଶ୍ଚନରେ ବି 7 ଘଣ୍ଟା ବୋଲି କହିଛେ, ତ ଆମର ଉତ୍ତର 80 ହେଇଯିବା। ହଁ, ତ ଇ କ୍ୱେଶ୍ଚନ ଆଉ କେନ୍ତା କରି ହେଇପାରବା? ଇନ ଦେଖ, ସେ ଏକ ଗୁଣା ଡିଷ୍ଟାନ୍ସ 10 ସ୍ପିଡରେ କଭର କରୁଥିଲା, ବାକି ଯେନ୍ ରହିଗଲା ତିନ୍ ଗୁଣା ଡିଷ୍ଟାନ୍ସ 12 ସ୍ପିଡରେ ରହୁଥିଲା, ଏନ୍ତା କରି ଟୋଟାଲ ଡିଷ୍ଟାନ୍ସ ଚାର୍ ଗୁଣା ଥିଲା। ତ ଆମକୁ ସ୍ପିଡ ଦେଇ ଦେଇଛେ ବାବୁ, ପହଲା 10, S1 10 କିଲୋମିଟର, S2 12 କିଲୋମିଟର। ଆମେ ଯଦି ରେସିଓ ବାହାର କରାମା 10/12, ଏତାର ରେସିଓ ହେଇଯିବା 5:6। ଦୁଇରେ କଟି ଯିବା ନା, 2 ପଞ୍ଚା 10, 2 ଛଅ 12। ଆଚ୍ଛା, ଆମର ଡିଷ୍ଟାନ୍ସଟା ଯେତେବେଲେ ଫିକ୍ସ ଥିସି, ଗୁଟେ ଆମେ ଯଦି ଫିକ୍ସ ଡିଷ୍ଟାନ୍ସ କଭର କରୁଛୁଁ, ତ ସ୍ପିଡର ରେସିଓ ଯଦି ଆମକୁ ଦେଇଥିବା, ଆମେ ଟାଇମର ରେସିଓ ବାହାର କରିଦେମା। ଆମେ ଯଦି ବେଶୀ ସ୍ପିଡରେ ଯିମା, କମ୍ ଟାଇମ ଲାଗବା, ଆଉ ସ୍ଲୋ ଗଲେ ଆମକୁ ବେଶୀ ଟାଇମ ଲାଗବା। ତ ରେସିଓ କାଣା ହେଇଯିବା? ଉଲ୍ଟା ହେଇଯିବା। T1/T2 କେତେ ହେଇଯିବା? 6/5। ଏଟା ଯଦି ସମାନ ଡିଷ୍ଟାନ୍ସ ହେଇଥିବା ବୋଲେ ଇ ରେସିଓଟା ହେବା, କିନ୍ତୁ ଇନ ତ ସମାନ ନାଇଁ ଦେଇ, ଇନ ଏକ ଗୁଣା ଡିଷ୍ଟାନ୍ସ ଯାଇଛେ 10 ସ୍ପିଡରେ, ବୋଲେ ତାହାକେ 6 ଗୁଣା ଟାଇମ ଲାଗଲା, କିନ୍ତୁ ଇନ ତିନ୍ ଗୁଣା ଯାଇଛେ, ମାନେ ଏଟା ସମାନ ଯାଇଥିଲେ 5 ଲାଗିଥିତା। ତ ଏବେ ରେସିଓ ଏଟା କେତେ ହେଇଯିବା? 5 ନାଇଁ ହେଇକରି ଏଟା ତିନ୍ ଗୁଣା ଟାଇମ ଲାଗବା, 15। ତ ପହଲା ଏକ ଭାଗକେ ଯଦି ତାହାକେ 6 ଘଣ୍ଟା ଲାଗୁଛେ, 6 ଘଣ୍ଟା ଲାଗୁଛେ, ବାକି ତିନ୍ ଭାଗକେ ତାହାକେ 15 ଘଣ୍ଟା ଲାଗୁଛେ ବୋଲି ଆମେ କହିପାରମା। ଇନ 6 ଘଣ୍ଟା ଲାଗୁଛେ, ତ ଏଟାକେ 15 ଘଣ୍ଟା ଲାଗୁଛେ ବୋଲି କହିପାରମା। ଏନ୍ତା କରି ଟୋଟାଲ କେତେ ଘଣ୍ଟା ଲାଗବା? 21 ଘଣ୍ଟା ଲାଗବା। କିନ୍ତୁ କ୍ୱେଶ୍ଚନରେ ତ ବାବୁ 7 ଘଣ୍ଟା ବୋଲି କହିଛେ। କ୍ୱେଶ୍ଚନରେ କେତେ କହିଛେ? 7 ଘଣ୍ଟା ଏ, 7 ଘଣ୍ଟା ଏ। ତ ଇ 21ର ଏଟା କେତେ ଭାଗ ଏ? ତିନ୍ ଭାଗ ଏ। ତ ଇ ଯେନ୍ ଆମେ 6 ଘଣ୍ଟା ବୋଲି କହୁଛୁ, ଏଟା ଆକ୍ଚୁଆଲି କେତେ ଘଣ୍ଟା ଲାଗିଥିବା? ତିନ୍ ଭାଗ ଲାଗିଥିବା, 2 ଘଣ୍ଟା ଲାଗିଥିବା। ଇ ଯେନ୍ 15 ଘଣ୍ଟା କହଲା, ଏଟା କେତେ ଘଣ୍ଟା ଲାଗିଥିବା? ଏତାର ତିନ୍ ଭାଗ, 5 ଘଣ୍ଟା ଲାଗିଥିବା। ତ ଦେଖ, ହେଲା କି ନି? 2 ଘଣ୍ଟା ପ୍ଲସ୍ 5 ଘଣ୍ଟା, 7 ଘଣ୍ଟା ହେଲା କି ନି? ତ ଇହାଦେ ଆମେ କହିପାରମା ଯେ ସେ 10 କିଲୋମିଟର ସ୍ପିଡରେ 2 ଘଣ୍ଟା ଟ୍ରାଭେଲ କରିଛେ, ତ କେତେ କରବା? 10 ଦୁଣେ 20 କିଲୋମିଟର ଯିବା। ଆଉ 15 କିଲୋମିଟର ସ୍ପିଡରେ, 15 ଭେଲ, 12 କିଲୋମିଟର ସ୍ପିଡରେ 5 ଘଣ୍ଟା ଟ୍ରାଭେଲ କରିଛେ, 5 ଘଣ୍ଟା ଯାଇଛେ 12 କିଲୋମିଟର ସ୍ପିଡରେ, ତ 12 ପଞ୍ଚା 60 କିଲୋମିଟର ସେ ଯାଇଥିବା। ତ ପହଲା 2 ଘଣ୍ଟା ଗଲା 10 ସ୍ପିଡରେ, ତ 20 ଗଲା। ତାପରେ 5 ଘଣ୍ଟା ଗଲା 12 ସ୍ପିଡରେ, ତ 60 ଗଲା। ତ ଏନ୍ତା କରି ଟୋଟାଲ ସେ କେତେ କିଲୋମିଟର ଯାଇଛେ? 80 କିଲୋମିଟର ଯାଇଛେ। ଆର୍ ଏଟା ଆମର ଉତ୍ତର ହେଇଯିବା, ଅପସନ୍ 3ରେ ଅଛେ 80, ଅପସନ୍ 3ରେ ଅଛେ 80 କିଲୋମିଟର। ଯଦି ବୁଝି ହେଲା ବଢ଼ିଆ କଥା, ଯଦି ନାଇଁ ବୁଝି ହେଲା ବୋଲେ ଭିଡିଓକେ ଆଉ ଥରେ ଦୁଇ ଥର ଦେଖ, ଆରାମସେ ବୁଝି ଯାଇ ପାରବ। ଆଉ ଯଦି ଭଲ୍ ଲାଗଲା, ଲାଇକ୍ଟେ କର, ସେୟାରଟେ କର। ଆଉ ଯଦି ଆମର୍ନୁ ଡାଇରେକ୍ଟ ତୁମେ ଇ ପ୍ରକାର ନୂଆ ନୂଆ କନସେପ୍ଟ ଶିଖବାର୍ ଲାଗି ଚାହୁଁଛ, ଆଗକେ ବଢ଼ବାର୍ ଲାଗି ଚାହୁଁଛ, ଆମର୍ ପାଖେ ପଢ଼ିକରି କିଛି କରବାର୍ ଲାଗି ଚାହୁଁଛ, ତ ଇ ତଲର୍ ନମ୍ବରରେ ଆମର୍ ସାଙ୍ଗେ ତୁମେ ଯୋଗାଯୋଗ ବି କରିପାରବ। ଧନ୍ୟବାଦ।